ତ ଦେଖନ୍, ଯେନ୍ ମାନେ ବି ସୁଭଦ୍ରା ଯୋଜନା, ଯେନ୍ ବଡ଼ମା ଦିଦିମାନେ, ମା ମାଉସୀ ମାନେ, ଯେନ୍ ମାନେ ବି କାଣା ସୁଭଦ୍ରା ଯୋଜନା ଟଙ୍କା ପାଉଛନ୍ ବଏଲେ ଦେଖନ୍ ଇ ଭିଡିଓକେ ସମ୍ପୂର୍ଣ୍ଣ ଯାଏଁ ଲାଷ୍ଟ ପତେ। ତ ଭିଡିଓକେ ବିନା ସ୍କିପ୍ରେ ଦେଖବେ। ତ କାଣା ହଉଛେ, ମୁଇଁ ଆପଣକେ ଆଜି ଟପିକ୍ରେ ବତାବି କି ଆପଣମାନେ ତୃତୀୟ କିସ୍ତିଟା କେବେ ଆସ୍ବା। ତ ଦେଖନ୍, ଯେନ୍ ମାନେ ବି ପହଲା ଆବେଦନ କରିଥିଲେ ଯେତେବେଲେ, ଯେନ୍ ମାନଟା ରିଜେକ୍ଟ ହେଇଛେ ମଧ୍ୟ, ସେମାନେ ଏବେ କେତେ ଟଙ୍କା ପାଇବେ, ଯେନ୍ ମାନେ ତୃତୀୟ ନମ୍ବର କିସ୍ତିରେ କେତେ ଟଙ୍କା ପାଇବେ, ତ ଇ ଭିଡିଓ ମାଧ୍ୟମରେ ଆପଣମାନେ ଜାଣିପାରବେ। ତ ଦେଖନ୍, ମୁଇଁ ଆପଣକେ ଗୁଟେ ଗୁଟେ କରି ଇନଫରମେସନ୍ ବତାବି, ଆପଣମାନେ ଭିଡିଓକେ ଲାଷ୍ଟ ଯାଏଁ ଦେଖବେ ଆର୍ ଭିଡିଓକେ ବିନା ସ୍କିପ୍ରେ ମନ ଧ୍ୟାନ କରି ଦେଖବେ। ତ କାଣା ହଉଛେ ଦେଖନ୍, ତୃତୀୟ କିସ୍ତି ଆସ୍ବା ଲାଗି ଯାଉଛେ ନା, ସୁଭଦ୍ରା ଟଙ୍କା ତୃତୀୟ କିସ୍ତି ଆସ୍ବା ଲାଗି ଯାଉଛେ ନା, କେବେ ଆସ୍ବା ଆପଣମାନେ ଦେଖନ୍ ଜାଣିପାରବେ। ତ ଦେଖନ୍, ଯେନ୍ଟା କି ତୃତୀୟ କିସ୍ତିଟା ଆସ୍ବା ଲାଗି ଯାଉଛେ, ରାକ୍ଷୀ ପୂର୍ଣ୍ଣିମାରେ ଆସ୍ବା ଲାଗି ଯାଉଛେ ବା ରକ୍ଷାବନ୍ଧନରେ ଆସ୍ବା ଲାଗି ଯାଉଛେ ତୃତୀୟ କିସ୍ତି, ଯେନ୍ଟା କି ମା ବହେନ୍ ମାନକେ ଆସୁଛେ। ତ ଦେଖନ୍, ତୃତୀୟ କିସ୍ତି ଲାଗି ହେଲେ ଆପଣକେ କାହାକେ କେତେ ଟଙ୍କା ଆସ୍ବା, ଆପଣମାନେ ଜାଣିପାରବେ। ତ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଭିଜିଟ୍ କରିଛନ୍, ତାହେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାଟା ଜମାରୁ ନାଇଁ ଭୁଲବେ। ତ ମୁଇଁ ଆପଣଙ୍କର ଲାଗି ନୂଆ ନୂଆ ଅପଡେଟ୍ ମାନେ ନେଇକରି ଆସିଥିସି। ତ ଦେଖନ୍, କାଣା ହଉଛେ ସୁଭଦ୍ରା ଟଙ୍କା ଯେନ୍ଟା କି ଆସ୍ବା ରକ୍ଷାବନ୍ଧନ, କେନ୍ ମନକେ କେତେ ଟଙ୍କା। ତ ଯେନ୍ ମାନେ ବି 2 ନମ୍ବର କିସ୍ତି ତକ୍ ପାଇଛନ୍, କାଣା 2 ନମ୍ବର କିସ୍ତି ତକ୍ ଯେନ୍ ମାନେ ପାଇଛନ୍, ସେମାନକେ ହଉଛେ 5000 ଟଙ୍କା ଆସ୍ବା। କେତେ ହଜାର? 5000 ଟଙ୍କା ଆସ୍ବା। ଆର୍ ଯେନ୍ ମାନେ ଟୋଟାଲି ନାଇଁ ପାଇବା, ଯେନ୍ ମାନେ ଦୁଇଟା କିସ୍ତି ତକ୍ ଆଇଲା ନା, ଦୁଇଟା କିସ୍ତି ଯାକ ନାଇଁ ପାଇବା, ରିଜେକ୍ଟ ମଧ୍ୟ ହେଇଛନ୍। ଏବେ ଯେନ୍ଟା କି ସରକାର ଘୋଷଣା କରିଥିଲେ ଯେନ୍ଟା କି ରି-ଆପ୍ଲାଏ କରବା ଲାଗି, ତ ଆପଣମାନେ ଯଦି ବି ଆର୍ ଥରେ ଆପ୍ଲାଏ କରିଛନ୍ ବା ଆବେଦନ କରିଛନ୍, ତାହେଲେ ଆପଣକେ କେତେ ଟଙ୍କା ମିଲବା? ଗୁଟେ ମାଡ଼େ ତିନିଟା କିସ୍ତିର ଟଙ୍କା ମିଲବା ନା, ତିନ୍ ନମ୍ବର ଇନଷ୍ଟଲମେଣ୍ଟ ଗୁଟେ ମାଡ଼େ ମିଲବା ନା। ଗୁଟେ ମାଡ଼େ ତିନିଟା ଇନଷ୍ଟଲମେଣ୍ଟର କେତେ ମିଲବା ଆପଣକେ? 15,000 ଟଙ୍କା ମିଲବା। ତ ଦେଖନ୍ ଆଜିର ଇନଫରମେସନ୍। ତ କାଣା ହଉଛେ ଦେଖନ୍, ଯେନ୍ ମାନେ ବି ରିଜେକ୍ଟ ହେଇଥିଲେ ମଧ୍ୟ ସେମାନେ ଯଦି କରିଛନ୍ ବଏଲେ ସେମାନଙ୍କୁ ମିଲବା ଗୁଟେ ମାଡ଼େ 15,000, ଆର୍ ଯେନ୍ ମାନେ 2 ନମ୍ବର କିସ୍ତି ତକ୍ ପାଇଛନ୍ ବଏଲେ ସେମାନକେ ମିଲବା 5000 ଟଙ୍କା। ତ କେବେ ଆସ୍ବା ନା, ରକ୍ଷାବନ୍ଧନ, ଯେନ୍ଟା କି ରାକ୍ଷୀ ପୂର୍ଣ୍ଣିମାରେ ଆସ୍ବା ଲାଗି ଯାଉଛେ ତୃତୀୟ କିସ୍ତି ଆପଣମାନେ ଟଙ୍କା। ତ ଦେଖନ୍, ଆପଣଙ୍କର ଲାଗି ତ ଆପଣ ଯେନ୍ଟା କି ଲିଷ୍ଟ ମଧ୍ୟ ଚେକ୍ କରବା ଲାଗି ଚାହିଁଲେ ଚେକ୍ କରିପାରବେ, ଯେନ୍ଟା କି ଆପଣଙ୍କର ନାଁ ମଧ୍ୟ ଆସିଛେ କି ନାଇଁ। ତ ସିମ୍ପଲି ଆପଣମାନେ ନିଜର ନାଁ ଚେକ୍ କରିପାରବେ। କେନ୍ତା କରି ଚେକ୍ କରବେ? ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯେନ୍ଟା କି ମୁଇଁ ଅପଲୋଡ଼ କରି ସାରିଛେଁ ଭିଡିଓ, ଆପଣମାନେ ଚାହିଁଲେ ଲିଷ୍ଟ ମଧ୍ୟ ଚେକ୍ କରିପାରବେ। ନହେଲେ ମୁଇଁ ଦେଖନ୍ ଇନେ ଆପଣକେ କହି ଦଉଛେଁ କେନ୍ତା କରି ଚେକ୍ କରବେ ଆପଣଙ୍କର ଲିଷ୍ଟ ଯେନ୍ଟା କି। ତ ପହେଲା ଆପଣମାନେ କାଣା କରବେ ଦେଖନ୍, ଆପଣଙ୍କର ସିମ୍ପଲି ଗୁଗଲ୍ କ୍ରୋମ୍ ଓପନ୍ କରିନେବେ। ଓପନ୍ କଲା ପରେ ଆପଣଙ୍କର ସୁଭଦ୍ରା ଯୋଜନା ସର୍ଚ୍ଚ କରିନେବେ। ସର୍ଚ୍ଚ କଲା ପରେ ପହେଲା ଆସିଯିବା ଦେଖନ୍। ତ ଏଇ ୱେବସାଇଟ୍କେ ଆସିଯିବେ, ଏନ୍ତା ଇଣ୍ଟରଫେସ୍ ଦିଶବା। ତ ଆପଣମାନେ କିଛି ନାଇଁ କରବେ, ତଲକେ ସ୍କ୍ରଲ୍ କରବେ। ତଲକେ ସ୍କ୍ରଲ୍ କଲା ପରେ ଦେଖନ୍, ଇନେ ଗୁଟେ ଅପସନ୍ ଅଛେ ଯେନ୍ଟା କି ହିତାଧିକାରୀ ତାଲିକା। ତ ଇନେ ସିମ୍ପଲି କ୍ଲିକ୍ କରୁଛନ୍ ବଏଲେ ଏନ୍ତା ଇଣ୍ଟରଫେସ୍ ଆସିଯିବା। ଆପଣମାନେ କିଛି ନାଇଁ, ଆପଣକେ ପହେଲା କାଣା ଜିଲ୍ଲା, ବ୍ଲକ୍, ଯେନ୍ଟା କି ଆପଣଙ୍କର ଗ୍ରାମ ପଞ୍ଚାୟତ, ଏତ୍କି ଲିଖି ଇନେ ଆପଣମାନକେ ଦେଖନ୍ତୁ, ଇନେ କ୍ଲିକ୍ କରୁଛନ୍ ବଏଲେ ଆପଣଙ୍କରଟା ଦେଖିପାରବେ। ତ ଏଇଭଳି ଆପଣଙ୍କର ଲିଷ୍ଟ ପହେଲା ଚେକ୍ କରିନେବେ, ଯେନ୍ଟା କି ଆସିଛେ କି ନାଇଁ ଆପଣଙ୍କର ନାଁ। ଆର୍ ଯେନ୍ ମାନେ ବି ରି-ଆପ୍ଲାଏ ନାଇଁ କରବା, ତ ଡେଟ୍ ମଧ୍ୟ, ତ ଆପଣମାନେ ଯଦି ବି ଯେନ୍ ମାନେ ରିଜେକ୍ଟ ହେଇଥିଲେ, ରି-ଆପ୍ଲାଏ କରିଛନ୍ ବା ଆର୍ ଥରେ ଆବେଦନ କରିଛନ୍, ତାହେଲେ ସେମାନକେ 15,000 ଟଙ୍କା ମିଲବା। ଆର୍ ଯେନ୍ ମାନେ 2 ନମ୍ବର କିସ୍ତି ତକ୍ ପାଇଛନ୍ ବଏଲେ ସେମାନକେ 5000 ଟଙ୍କା ମିଲବା। ତ ଦେଖନ୍ କେବେ ଆସୁଛେ କାଣା, ମୁଇଁ ଆପଣକେ ଡେଟ୍ ମଧ୍ୟ ଦେଖେଇ ଦଉଛେଁ। ତ ଇନେ ଦେଖନ୍, ଯେନ୍ଟା କି ନା କେବେ ଦେଖେଇଛେ ଓଡ଼ିଶା, ଯେନ୍ଟା କି ଦେଖନ୍, Government of Odisha on 28 August 2025 କି ଆପଣକେ ରକ୍ଷାବନ୍ଧନରେ ଆସିପାରେ ଦି ନେକ୍ସଟ ପେମେଣ୍ଟ। ତ ଦେଖନ୍, ଅଣ୍ଡର ସୁଭଦ୍ରା will be, ଦେଖିପାରୁଥିବେ, ଯେନ୍ଟା କି ଆପଣକେ ଓଡ଼ିଶାରେ ଯେନ୍ଟା କି କେବେ ମିଲବା, 28 ଅଗଷ୍ଟରେ ଦେଖେଇଛେ। ପୁଣି ରକ୍ଷାବନ୍ଧନରେ ଆସିପାରେ ଯେନ୍ଟା କି। ତ ଦେଖୁନ୍ ଆପଣମାନେ କେତେ ଦୂର ସତ୍ ହେବା, ଯେନ୍ଟା ରକ୍ଷାବନ୍ଧନରେ ନାଇଁ ଆସିଲେ ଆପଣକେ 28 ତାରିଖ ମଧ୍ୟ ଆସିଯିବା। ତ ଆଜିର ଇନଫରମେସନ୍ ଏତ୍କି ଥିଲା। ତ ଦେଖୁନ୍ ଆପଣମାନେ।